ସମଲେଇ, ଜୟ କୋଶଲ। ମୁଇଁ ଆପଣମାନଙ୍କର ବିଜୟ, ବିଜୟ ବ୍ଲଗ୍ସ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। ତ ଆପଣଙ୍କର ଲାଗି ଗୁଟେ ଭଲ୍ ଖବରଟେ, ଯେନ୍ଟା ଖଲିଆପାଲି ଗାଁରେ ଗୁଟେ ତାମାନେ ଖୁସଖବରୀ କଥା କି ଏଭ୍ରି ଗୁରୁବାର ଦିନ ତାମାନେ ମାର୍କେଟ ବସବା, ସକାଲୁ ମାର୍କେଟ ବସବା। ତ ମୁଇଁ ଆପଣମାନକୁ ମାର୍କେଟଟା ଦେଖାମି ଇହାଦେ। ଆପଣ ଭିଡ଼ିଓରେ ଦେଖତେ ରହୁନ୍, ଆରୁ ଯଦି ଚ୍ୟାନେଲ୍‌କେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍ ଆର୍ ଜଲଦି ସେ ସେୟାର କରୁନ୍। ପ୍ରତ୍ୟେକ ଗୁରୁବାର ଦିନ ମାର୍କେଟ ବସବା, ସକାଲୁ ହିଁ ମାର୍କେଟ ବସବା। ତ ମୁଇଁ ଇହାଦେ ଆପଣମାନକୁ ମାର୍କେଟଟା ଦେଖାମି, ଚଲୁନ୍ ଭିଡ଼ିଓ ଯାଏ ପଛେ ରହୁନ୍। ଇଟା ଦେଖୁନ୍ ଖଲିଆପାଲିର ମାର୍କେଟ, ଯେନ୍ଟା କି ସକାଲୁ ସକାଲୁ ବସବା। କେନାଲ ତରାରେ ଇଟା ବସୁଛେ, ଜୁନାବାମନୀ ରାସ୍ତା ସାଇଡ୍‌ରେ ଇଟା ବସୁଛେ। ଇ ସାଇଡ୍‌ରେ ଦେଖୁନ୍। ବର୍ତ୍ତମାନ 10:30 ହଉଛେ, ମାର୍କେଟଟା ସରିଗଲାନ, ଜଷ୍ଟ ମୁଇଁ ବର୍ତ୍ତମାନ ପହଞ୍ଚିଲି। ଯେନ୍ତା ଜାନଲି କି ମୁଇଁ ହେନ୍ତା ପହଞ୍ଚିଛେଁ। ମାର୍କେଟଟା ଦେଖୁନ୍। ଆର୍ ମାର୍କେଟ ଯେନ୍ ଦୁରିଆ ଦୁରିଆ ଯିବାର୍‌କେ ପଡୁଥିଲା, ହେଟା ବି ଯିବାର୍‌କେ ନାଇଁ ପଡେ। କାଁ କରି ବେଲେ ଗାଁ ପାଖେ ହେଇଗଲେ ତାମାନେ ଯେନ୍ତା ଆଉ ଗୁଟେ ଖୁସିର୍ ଖବରଟିଏ। ଯେ ବି ଆସବା ଲାଗି ଚାହୁଁଛନ୍ ବେଲେ ସକାଲୁ ହିଁ ମାର୍କେଟକେ ପହଞ୍ଚି ଆସବେ, ଗୁରୁବାର ଦିନ ହିଁ ପହଞ୍ଚି ଆସବେ ଖଲିଆପାଲିର ମାର୍କେଟ। ଦେଖୁନ୍। ଦେଖୁନ୍, ଇଟା ସେ ଖଲିଆପାଲିର ଗ୍ରାମ ପଞ୍ଚାୟତ ହଉଛେ ବଡ଼ବାମନୀ। ଏଟା ଦେଖୁନ୍, ଯେନ୍ଟା ବଡ଼ବାମନୀରେ ବି ଏଭ୍ରି ସଣ୍ଡେରେ ମାର୍କେଟ ହିଁ ବସସି। ଦେଖୁନ୍, ମୁଇଁ ଆପଣମାନକୁ ମାର୍କେଟଟା ଦେଖେଇ ଦଉଛେଁ। ଖାଲି ଖାଲି ହେଇଗଲାନ, ବହୁତ ସକାଲେ ବସିଥିଲା, ଇହାଦେ ସରିଗଲାନ। ମାର୍କେଟରେ ଅଛେଁ ବର୍ତ୍ତମାନ। ମୁଇଁ ଦେଖେଇଦେମି କିଛିଟା ପିଲା କାଣା କହୁଛନ୍, ଇନ ମାର୍କେଟ ବସିଛେ, ତାମାନେ ସେମାନେ କାଣା ତାମାନେ ଫିଲ୍ କରୁଛନ୍, ଇହାଦେ ମୁଇଁ ଆପଣମାନକୁ ଦେଖେଇଦେମି, ଚାଲୁନ୍। ଇଟା ଅଛନ୍, ତାମାନେ ଇ ଯେନ୍ ଖଲିଆପାଲିନ ତାମାନେ ଇଟା ମାର୍କେଟ ବସିଛେ, ତାମାନେ କେନ୍ତା ଲାଗୁଛେ ଆପଣମାନକୁ? ମାର୍କେଟଟା ବସିଛେ, ଭଲ ଅଛେ, ନୂଆ ନୂଆ ବସିଛେ। ହଁ। ପ୍ରତି ଗୁରୁବାର ବସବା, କେନାଲ ସାଇଡ୍ ଅଛେ, ଏଟା ପହଲା ବସିଛେ, ଆମକୁ ଟିକେ ସୁବିଧା ହଉଛେ। ତାମାନେ କେନ୍ତା, ତାମାନେ ମାର୍କେଟ ଇନ ନାଇଁ ବସିତେ, ତାମାନେ ଦୁରିଆକେ ଯିବାର୍‌କେ ପଡୁଥିଲା ଆପଣମାନକୁ? ଭଲ ଟିକେ ନାଇଁ ଲାଗୁଛି, ଏଇଟା ପାଖେ ଟିକେ ବସଲା, ଜଣା ଖୁସି ଲାଗୁଛେ। ସେଇଥିପାଇଁ ବହୁତ ଖୁସି। ଖୁସିରେ ଅଛୁ, କେନାଲ ପାଖରେ ହେଲା ଅଛି। ଆମ ଏଇ ପାଖ ପାଖରେ ବସୁନଥିଲା, ଏଇଟା ବସିଛି ପହିଲା। ଏଇ ମାର୍କେଟଟା ତାମାନେ ଇଭିନିଂରେ ବସବା କି ସକାଲେ ବସ? ନାଇଁ, ସକାଲେ ବସସି। ଖାଲି ସକାଲେ ବସବା ତ? ଠିକ୍ ଅଛେ।